ଏଭ୍ରିୱାନ୍, ଜୁହାର ସମସ୍ତଙ୍କେ। ମୁଇଁ ସୁଶ୍ରୀ ୱେଲକମ୍ କରଛେ ଆଉ ଗୁଟେ ଭିଡିଓକେ। ଆଶା କରଛେ ଆପଣମାନେ ସମସ୍ତେ ଭଲସେ ଥିବେ। ହ୍ୟାପି ଦୁର୍ଗା ପୂଜା, ହ୍ୟାପି ଦଶହରା ସମସ୍ତଙ୍କୁ। କୋଭିଡ ଚାଲିଛେ ତ ଟିକେ ଟେନସନ୍ ଟାଇମ୍ ଚାଲିଛେ ସବୁଆଡ଼େ, ବଟ୍ ମୁଇଁ ଆଶା କରଛେ ଆପଣମାନେ ଘରେ ସବୁ ଏନ୍ଜୟ କରୁଥିବେ। ଆଉ ନବରାତ୍ରିଟା ମାନେ ଆମର୍ ଆଡ଼େ ଏତେ ଦଶହରା ମାନେ ଭାଇ ଜିଉନ୍ତିଆ ହିଁ ବହୁତ ସ୍ପେଶାଲ ଥିସି। ଆମେ ଫାଷ୍ଟିଂ କରସୁଁ, ମା ଦୁର୍ଗାକେ ପୂଜା କରସୁଁ। ମୋର୍ ଘରେ କିନ୍ତୁ ଟିକେ ନବରାତ୍ରି ମାନେ 9 ଦିନଟେ ନା ମୋର୍ ମା ଲାଇକ୍ ବିନା ପିଆଜ ରସୁଣ କରସନ୍। ଲାଷ୍ଟ ଟାଇମ୍ ସେମାନେ ମୋର୍ ସାଙ୍ଗେ ଥିଲେ, ତ ମୁଇଁ ବି ଷ୍ଟାର୍ଟ କଲି ବିନା ପିଆଜ ରସୁଣରେ 9 ଦିନ। ଆଉ ଏଥର ମୁଇଁ ଭାବିଛେଁ କି ବହୁତ ଭଲସେ ମୁଇଁ ସେଲିବ୍ରେଟ୍ କରମି 9 ଦିନଟା ବୋଲିକରି। କୋଭିଡ ଅଛେ, ପତା ନାଇଁ କେନ୍ତା ହଉଥିବା, କାଣା ହଉଥିବା, ମୋର୍ ସାଙ୍ଗେ ସେୟାର କରବେ କମେଣ୍ଟ ସେକ୍ସନରେ କି ସେନ କେନ୍ତା ଚାଲିଛେ। ବହୁତ ହି ଭଲ୍ ଲାଗ୍ସି ଦଶହରା ଟାଇମଟା, ମୁଇଁ ବହୁତ ମିସ୍ କରସି। ସ୍ପେଶାଲି ମା ଘର୍, ଦଶହରା ମାନେ ଆମର୍ ଆଡ଼େ ମା ଘର୍ ଯିବାଟା ଥିସି, ବଟ୍ ନାଇଁ ଯାଇପାରୁଁ ସବୁ ବର୍ଷ ଆମେ। ବହୁତ ମିସ୍ ହେସି, ବଟ୍ ଷ୍ଟିଲ୍ ଆମେ ଏଠାନେ ଟିକେ ଟିକେ ଯାହା କରି କରି ଟିକେ ଏନ୍ଜୟ କରସୁଁ ସବୁ ଜିନିଷ୍। ଆଉ ତାର ସ୍ପେଶାଲି ମୁଇଁ ଭାବିଲି ଗୁଟେ ଥାଲିଟେ ବନାସି, ଯେନ୍ଟା କି ବିନା ପିଆଜ ଲସୁନ ହେବା। ଆଉ ହିନ୍ଦୀ ଚ୍ୟାନେଲରେ ଅଲରେଡ଼ି ମୁଇଁ ସେୟାର କରି ସାରିଛେଁ ଏଇ ଭିଡିଓଟା, ଆଉ ଆପଣମାନେ ଜାନିଛନ୍ ବୋଇଲେ ଦେଖିଥିବେ। ମତେ କେତେଟା DM ଆଉ ରିକ୍ୱେଷ୍ଟ ଆସିଥିଲା କି ତୁମେ କାଁ ଯେ ସମ୍ବଲପୁରୀରେ ନାଇଁ ସେୟାର କଲା ବୋଲିକରି। ମତେ ବି ଇଚ୍ଛା ହଉଥିଲା କି ସୁନ୍ଦର ଥାଲିଟେ ବନଉଛେଁ, ତ ମୁଇଁ ଆପଣମାନଙ୍କର ସାଙ୍ଗେ ବି ସେୟାର କରମି, ଯେ କି ମୋର୍ ମାନେ ସମ୍ବଲପୁରୀ ଭିଉଅର୍ସ ଅଛନ୍, ସେମାନେ ଦେଖିପାରବେ। ତ ଚାଲୁନ୍ ଆଜି ଗୁଟେ ବନାମା ୱିଥାଉଟ୍ ଆମର୍ ପିଆଜ ଆଉ ଲସୁନର ଗୁଟେ ଥାଲିଟେ, ଯେନ୍ଟା କି ମୁଇଁ ବହୁତ କ୍ୱିକଲି ବନେଇଛେଁ, 1 ଘଣ୍ଟା ଭିତରେ ହିଁ, ଆଣ୍ଡ ମତେ ଲାଗୁଛେ ଆପଣମାନେ ଏନ୍ଜୟ କରବେ। ତ ଏବେ ଷ୍ଟାର୍ଟ କର୍ମା ଆମର୍ ପୁରା ଥାଲିଟା ବନାବାଟା। ତ ମୁଇଁ ଷ୍ଟାର୍ଟ କରଛେଁ ସିଙ୍ଗଡ଼ା ଅଟାର ହଲୱା ଅର୍ ବର୍ଫି ନୁ। ସିଙ୍ଗଡ଼ାଟା ଆମର୍ ଆଡ଼େ ବହୁତ ଫେମସ୍, ମୁଇଁ ଛୁଆ ବେଲେ ବହୁତ ଖାଉଥିଲି, ବଟ୍ ଯେନ୍ ସିଙ୍ଗଡ଼ା ଅଟାଟା ଅଛେ ନା, ବହୁତ ବହୁତ ଲେଟଲି ଇଣ୍ଟ୍ରୋଡ୍ୟୁସ୍ ହେଇଛେ। ତ ଇଟା କାଁ ବନାବା ଲାଗି ମୁଇଁ କାଁ କରଛେଁ, 3 ଚାମଚ ଘି ନେଇଛେଁ, ସେଥିରେ ମୁଇଁ 1 କପ୍ ସିଙ୍ଗଡ଼ା ଯେନ୍ ଅଟା ଅଛେ, ହେଟାକେ ମୁଇଁ ଆଡ଼୍ କରଛେଁ। ଆଉ ସିଙ୍ଗଡ଼ା ଅଟା ବଦଲାତି ଆପଣମାନେ କିଛି ବି ନେଇପାରବେ, ଯଦି ନାଇଁ ନ, ଯଦି ଅଛେ ତ ଟ୍ରାଏ କରବେ, ବହୁତ ଟେଷ୍ଟି ବନିଥିଲା। ଏଟାକେ ଆମେ ଘି ଥି ଟିକେ ଭାଜମା, ଟିକେ ଚଲେଇତେଲ୍ ରହମା, ତ ନା ଏଟା ଭଲସେ ମେଲ୍ଟ ହେଇଯିବା ଘି ସାଙ୍ଗେ। ସେମ୍ କପ୍ ମେଜରମେଣ୍ଟରେ ମୁଇଁ କାଁ କରଛେଁ, ଆଉ ଗୁଟେ ଆଡ଼େ ଟିକେ ଚିନିର ସିରପ୍ ବନାମା। ତ ମୁଇଁ 1 କପ୍ ଚିନି ନେଇଛେଁ, ସେଥିରେ 3 କପ୍ସ ଅଫ୍ ୱାଟର୍ ମୁଇଁ ଆଡ଼୍ କରମି। ଆଉ ଏଟାକେ ଆମେ ମେଲ୍ଟ ହେବାର୍ ତକ୍ ଚିନିଟା ଆମେ ଚଲାତେଲ୍ ରହେମା। ଆଉ ଇଆଡ଼େ ଦେଖୁନ୍, ଆମର୍ ଯେନ୍ ଅଟା ବି ଅଛେ ନା, ହେଟା ବି ବହୁତ ଭଲସେ ଫ୍ରାଏ ହେଇଗଲାନ ଘି ସାଙ୍ଗେ। ତ ଏବେ କାଁ କର୍ମା, ଯେନ୍ ସୁଗର ପାନି ଯେନ୍ ବନାଲା ଆମେ, ହେଟାକେ ଆଡ଼୍ କରିଦେମା। ଆଉ ଏବେ ଚଲେଇତେଲ୍ ରହେମା, ଟିକେ ସ୍ଲୋ କରିଦେଇକରି ଆମର୍ ଗ୍ୟାସ୍କେ ଏନ୍ତା ହି ଘାଣ୍ଟିତେଲ୍ ରହେମା, ତ ଏଟା ଭଲସେ ମେଲ୍ଟ ହେଇଯିବା ଆଉ ମିକ୍ସ ହେଇଯିବା ଭଲସେ। ବହୁତ ଜରୁରୀ ଅଛେ କି ଏଟା ଆପଣମାନେ ଘାଣ୍ଟୁଥିବେ, ତାହେଲେ ନା ବହୁତ ଲମ୍ପସ୍ ନାଇଁ କ୍ରିଏଟ୍ ହୁଏ ଆଉ ବହୁତ ଭଲସେ ତିଖ୍ରିଟା ବନବା। ମତେ ଏବେ ବି ୟାଦ ଅଛେ, ମା ବନଉଥିଲେ, ମାଣ୍ଡିଆର ବନଉଥିଲେ, ମୁଙ୍ଗ ଡାଲର ବନଉଥିଲେ, ଇଭେନ୍ ଅଟାର ବନାଯାଏସି, ସୁଜିର ବି ଆମର୍ ଆଡ଼େ ବନାଯାଏସି। ଇ ଜିନିଷଟା ବହୁତ ନୂଆ ଏ, ମୁଇଁ ବହୁତ ଲେଟଲି ଜାନଲି। ଆଉ ଯଦି ମିଲୁଥିବା ତ ଆପଣମାନେ ଟ୍ରାଏ କରିପାରବେ। ଆମର୍ ଆଡ଼େ ମିଲସି କି ବି ନାଇଁ, ମୁଇଁ ଜାନି ନାଇଁ। ଆଉ ପ୍ଲେଟ୍ରେ ଟିକେ ଆମେ ଘି ଆଡ଼୍ କର୍ମା, ଆଉ ତାପରେ ଏଟା କେନ୍ତା ହି ଗୋଲ ସେପ୍ ଦେଇଦେମା। ଆଉ ଟିକେ ଟାଇମ୍ ମୁଇଁ ଫ୍ରିଜରେ ରଖିଦେମି। ଟିକେ ଉପର ସେ ଆମେ କାଣା କି ଟିକେ ନଟ୍ସ ଆଡ଼୍ କରିଦେମା, ତାକି ଟିକେ ଲୁକ୍ ବି ଭଲ୍ ଆଇବା ଆଉ ଟିକେ କ୍ରଞ୍ଚି ବାଇଟ୍ ବି ରହେବା। ତ ଇଟା ଆମର୍ ବନିଗଲା ସିଙ୍ଗଡ଼ା ଅଟାର ବର୍ଫି। ଏବେ ଗୁଟେ ବନାମା ସାରୁ ତରକାରୀ। ଏଟା ବନାବା ଲାଗି ମୁଇଁ ଟିକେ ଟମାଟୋ, ଗୁଟେ ଗ୍ରୀନ୍ ଚିଲି, ଟିକେ ଅଦାକେ ଗ୍ରାଇଣ୍ଡ କରିଦେଇଛେଁ। ସାରୁକେ ଆଗରୁ ହିଁ ବଏଲ୍ କରିଦେଇଛେଁ। ଏବେ କାଁ କର୍ମା, କଡ଼େଇଥି ଟିକେ ଘି ନେମା, ତେଲ୍ ବି ନେଇପାରବେ, ଯେନ୍ଟା ଆପଣଙ୍କୁ ଭଲ୍ ଲାଗ୍ସି। ଆଉ ସେଥିରେ ଆମେ ଜିରା ଆଡ଼୍ କର୍ମା, ଆମର୍ ମିସିଙ୍ଗା ପତର୍ ଆଡ଼୍ କର୍ମା, ତାପରେ ସେଥିରେ ଟମାଟୋ ଯେନ୍ ପେଷ୍ଟ ବନେଇଛୁ, ହେଟାକେ ଆଡ଼୍ କରିଦେମା। ଆଉ ଟିକେ ତେଲ୍ ଘାଣ୍ଟତେଲ୍ ରହେମା, ତେଲ୍ ଟିକେ ନା ସେପାରେଟ୍ ହେଇଯିବା। ଆମେ ସେଥିରେ ଡ୍ରାଏ ମସଲା ଆଡ଼୍ କର୍ମା, ଜିରା ପାଉଡ଼ର, ଧନିଆ ପାଉଡ଼ର, ଲାଲ୍ ମିର୍ଚ ପାଉଡ଼ର, ଆଉ ନୁନ୍ ବି ଆମେ ଆଡ଼୍ କରିଦେମା। ସେନ୍ଧା ନୁନ୍ ବି, ଯେନ୍ ଆମର୍ ସନ୍ଧବ ଲୁନ୍ ବୋଲସନ୍, ହେଟା ବି ଆଡ଼୍ କରିପାରବେ, ଯେନ୍ତାଟା ଆପଣମାନେ ଖାଏସନ୍। ତାପରେ ଆମେ ଯେନ୍ ବଏଲ୍ ସାରୁ ଅଛେ ନା, ହେଟାକେ ଆଡ଼୍ କରିଦେମା। ଆମର୍ ଆଡ଼େ ସାରୁ ଖଟାଟା ବହୁତ ହି ଟେଷ୍ଟି ବନସି ଆଉ ବହୁତ ଭଲ୍ ଲାଗ୍ସି। ଇ ରେସିପି କେବେ ଯଦି ନାଇଁ ଟ୍ରାଏ କରି ତ କରିପାରବେ, ବହୁତ ସିମ୍ପଲ୍ ଆଉ ଫାଷ୍ଟିଂ ଲାଗି ନା ଭଲ୍ ଲାଗ୍ସି। ଏବେ ଟିକେ ଟିକେ ବଏଲ୍ କର୍ମା ଆଉ ଫିର୍ ଆମେ ଧନିଆ ପତର୍ ଟିକେ ଆଡ଼୍ କର୍ମା। That's ଇଟ୍, ହେଇଗଲା ଏଇଟା ରେଡ଼ି। ଆଉ ଗୁଟେ ଆଡ଼େ ମୁଇଁ ଟିକେ ଗୁରସ୍ ବଏଲ୍ କରିଛେଁ ଖିରି ବନାବାର୍ ଲାଗି। ଆମର୍ ଆଡ଼େ ପୂଜା ପର୍ବାଣୀ, ଫାଷ୍ଟିଂ ଯାହା ହେଲେ ବି ଆମେ ଅଟାର ଖାଏସୁଁ। ମୁଇଁ ଯେନ୍ତାକି ବଏଲି କୁଟୁ ଅଟାର ଗୁଟେ ମୁଇଁ ପୁରୀ ବନଉଛେଁ, ତ ଏଇଟା ବନାବାର୍ ଲାଗି ଟିକେ ସନ୍ଧବ ନୁନ୍, ଟିକେ ଜିଞ୍ଜର, ମୁଇଁ ଆମର୍ ଅଦା ଯେନ୍ଟା ଅଛି ଟିକେ ଗ୍ରେଟେଡ୍ କରି ପକେଇଛେଁ, ଟିକେ ଧନିଆ ପତର୍, ଗୁଟେ ଆଲୁ ବଏଲ୍ କରିକି ରଖା ହେଇଥିଲା, ତ ସେଟାକେ ବି ମୁଇଁ ଗ୍ରେଟ୍ କରିଦଉଛେଁ। ଗ୍ରେଟ୍ କଲେ କାଁ ହେବା କି ଏଇଟା ବହୁତ ଭଲସେ ମେଲ୍ଟ ହେଇଯିବା, ଚିଟକି ହେବା ବହୁତ ଭଲସେ। ତାପରେ ଆମେ ଟିକେ ଟିକେ ପାନି ଦେଇକରି ଟିକେ ଚିଟକି ଦେମା। ମୁଇଁ ଲାଇକ୍ ଫାର୍ଷ୍ଟ ଟାଇମ୍ ଏଇଟା ଟ୍ରାଏ କଲି। ବହୁତ ଇଚ୍ଛା ଥିଲା କେବେନୁ ଟ୍ରାଏ କରବାର୍ ଲାଗି, କାରଣ କି ଫାଷ୍ଟିଂରେ କୁଟୁ ଅଟା ବହୁତ ଫେମସ୍ ଏ ନର୍ଥ ସାଇଡ଼୍ରେ। ତ ବହୁତ ଭଲ୍ ତ ନି ବନିଥାଇ, ବଟ୍ ବହୁତ ଭଲ୍ ଲାଗିଥିଲା ମତେ ଟ୍ରାଏ କରି କରି। ତ ଏବେ ମୁଇଁ ଇଟା ଚିଟକି ଦେଇକରି ଗୁଟେ ସାଇଡ଼୍ରେ ରଖିଦେମା, ପରେ ଆମେ ପୁରୀ ବନାମା। ନେକ୍ସଟ ଗୁଟେ ରେସିପି ସେୟାର କରମି। ମୋର୍ ପାଖେ ଟିକେ ଆପଲ୍ ଥିଲା, ତ ମୁଇଁ ଆପଲ୍କେ ଗ୍ରେଟ୍ କରିଦଉଛେଁ। ଆପଲ୍ର ଖିରି ବନାମା, ଯେନ୍ଟାକି ବହୁତ ଭଲ୍ ଲାଗିଥିଲା, ଟେଷ୍ଟି ଲାଗିଥିଲା। କେବେ ଯଦି ନାଇଁ ଟ୍ରାଏ କରି ତ ଟ୍ରାଏ କରିପାରବେ। ଆଉ ଆପଲ୍ ଦେଖୁନ୍, ଏତେ ଭଲ୍ସେ ଗ୍ରେଟ୍ ହେଇଗଲାନ। କଡ଼େଇରେ ଟିକେ ଆମେ ଘି ନେମା, ଯେନ୍ ଆପଲ୍ ଆମେ ଗ୍ରେଟ୍ କରିଥିଲା, ତାକେ ଆମେ ଭାଜିଦେମା ଟିକେ ଟାଇମ୍ ଲାଗି, 2ରୁ 3 ମିନିଟ୍ ଲାଗି। ଆଉ ଅଲରେଡ଼ି ମୋର୍ ଗୁରସ୍ ସିଆଡ଼େ ନା ମୁଇଁ ଟିକେ ଚଲେଇତେ ରହୁଛେଁ, ତ 20 ଟୁ 30% ଅଲରେଡ଼ି ମୋର୍ ମିଲ୍କ ବଏଲ୍ ହେଇସାରିଲାନ। ତ ଟିକେ ରବଡ଼ି ଫର୍ମରେ ରହେବା। ମୁଇଁ ଟିକେ ଇଲାଚି ପାଉଡ଼ର ବି ଆଡ଼୍ କଲି। ଆଉ ଏବେ କାଁ କର୍ମା, ଯେନ୍ ଆମେ ଭାଜଲା ଆପଲ୍କେ ଏଥିରେ ଆଡ଼୍ କରିଦେମା। ନେକ୍ସଟ ହଉଛେ କାଁ କରଛେ, ମୁଇଁ ମଖାନା ଯେନ୍ ମିଲସି, ହେଟା ମୁଇଁ ଟିକେ ଆଡ଼୍ କରଛେଁ, ଘିରେ ଟିକେ ଭାଜମା, ଟିକେ କିସମିସ୍ ବି ଆଡ଼୍ କରମି। ମଖାନାଟା ବି ଆମର ଆଡ଼େ ଏତେ ନି ଚାଲସି, ବଟ୍ ଇଆଡ଼େ ଯେତେ ବି ମୋର୍ ନର୍ଥ ସାଇଡ଼୍ର ସାଙ୍ଗମାନେ ଅଛନ୍ ନା, ଯେତେ ବି ମୋର୍ ଘରକେ ପଠାସନ୍ ନା, ମଖାନାର ଖିରଟା ଯେନ୍ତା ହେଲେ ବନାସନ୍। ଆମେ ପଦ୍ମଫୁଲର କଢ଼ି ପଛେ ଖାଇଥିମା, ମୋର୍ ତ ଫେଭରାଇଟ୍ ଥିଲା, ବହୁତ ଭଲ୍ ଲାଗୁଥିଲା। ଆଉ ବଟ୍ ଇଟା ମୁଇଁ କେବେ ନି ଖାଇଥାଇ, ମୁଇଁ ଇନକେ ଆସିକରି ଖାଇଲି। ତ ସେଟାକେ ବି ଟିକେ ଭାଜିକରି ମୁଇଁ ଆଡ଼୍ କରିଦେଲି, ଟିକେ ଚିନି ବି ଆଡ଼୍ କରିଦେଲି। ଆଉ ଏନ୍ତା ହି ଘାଣ୍ଟୁଥିମା ଏଟାକେ, ଖିରି ଯେନ୍ତା ଆମେ ରେଗୁଲାରଲି ବନାସୁଁ। ଟିକେ ଇଲାଚି ପାଉଡ଼ର ବି ଆଡ଼୍ କରିଦେଲି। ଆଉ ଟିକେ ଘାଣ୍ଟଲା ପରେ ନା ଏଟାକେ 10-15 ମିନିଟ୍, ତାପରେ ବନ୍ଦ କରିଦେମା। ନେକ୍ସଟ ବନାମା ଗୁଟେ ବହୁତ କ୍ୱିକ୍ ପନିର ଭଜାଟେ। ତ ଏଥିର୍ଲାଗି ମୁଇଁ ପନିରକେ ଛୋଟ ଛୋଟ ପିସ୍ କାଟି ଦେଇଛେଁ। ହେଥିରେ ଟିକେ ଧନିଆ ପାଉଡ଼ର, ଜିରା ପାଉଡ଼ର, ନୁନ୍ ଆଡ଼୍ କର୍ମା, ଲାଲ ମିର୍ଚା ପାଉଡ଼ର ଆଡ଼୍ କର୍ମା, ଆଉ ଦହି ଟିକେ ଆଡ଼୍ କର୍ମା ଆମେ, ଆଉ ଟିକେ ଧନିଆ ପତ୍ର ବି ମୁଇଁ ଆଡ଼୍ କଲି। ଆପଣମାନେ ଚାହିଁବେ ତ ଟିକେ ଗ୍ରୀନ୍ ଚିଲି ବି ଆଡ଼୍ କରିପାରବେ, ଆମର ଯେନ୍ କଞ୍ଚା ମିର୍ଚା। ଆଉ ଏଟାକେ ମିକ୍ସ କରିଦେମା, ଗୁଟେ ସାଇଡ଼୍ରେ ରଖିଦେମା। ଆମେ ପଛେ ଏଟା ଭାଜମା, ବହୁତ କମ୍ ଟାଇମ୍ରେ ଏଟା ଭାଜି ହେଇଯିବା। ନେକ୍ସଟ ଆମେ ବନାମା ଗୁଟେ ଆଲୁ ଟିକ୍କି, ଯେନ୍ଟାକି ଏଥିଲାଗି ମୁଇଁ ସିଝା ଆଲୁ ଦୁଇଟା ଅଛେ ମୋର୍ ପାଖେ, ଟିକେ ଧନିଆ ପତର, ଟିକେ ଆମର୍ ଗୁଲମରିଚ ପାଉଡ଼ର, 2 ଚାମଚ ମୁଇଁ ସେ ସିଙ୍ଗଡ଼ା ପାଉଡ଼ର ଆଡ଼୍ କରିଛେଁ। ଆପଣମାନଙ୍କର ପାଖେ ନାଇନ ଟିକେ ମଇଦା ଆଡ଼୍ କରିପାରବେ, ଆଉ ଟିକେ ଯେନ୍ ଆମର୍ ମିସିଙ୍ଗା ପତ୍ର ଅଛେ, ସେଟା ବି ମୁଇଁ ଚପ୍ଡ କରିକି ଆଡ଼୍ କରିଛେଁ। ଆଉ ଏଟାକେ ଆମେ ଏନ୍ତା ହି ଚିଟକି ଦେମା, ଆଉ ଛୋଟ ଛୋଟ ଗୋଲ ଗୋଲ ଆମେ ଯେନ୍ତା ପିଠା ବନାସୁଁ ନା, ହେନ୍ତା ହି ଗୋଲ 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 କରିଦେମା, ଟିକେ ହାତେ ତେଲ୍ ଦେଇକରି। ଆଉ ତାପରେ ଏଟାକେ ଆମେ ଭାଜିଦେମା। ଟିକେ ତେଲ୍ ନେଇକରି ଆମେ ବହୁତ ହି କମ୍ ତେଲ୍ ଏଟା ଭଜା ହେବା, ଆଉ ବହୁତ ଟେଷ୍ଟି ବନିଥିଲା ଏଟା। ଆଉ ଦେଖୁନ୍, ଏବେ ଗୋଲ ଗୋଲ ହେଇଗଲାନ। ତାପରେ ଆମେ ଗ୍ୟାସ୍ରେ କାଁ କର୍ମା, ଟିକେ ଛୋଟ ପ୍ୟାନ୍ ନେଇକରି ଟିକେ ତେଲ୍ ଆଡ଼୍ କରିକରି ଆମେ ଏଟାକେ ଭାଜିଦେମା। ଗୁଟେ ସାଇଡ଼୍ରେ ଏବେ ରେଡ଼୍ ହେଇଗଲା, ତ ଆମେ ଏଟାକେ ଉଲ୍ଟେଇ ଦେମା ଆଉ ଫିର୍ ସେ 2-3 ମିନିଟ୍ ଆମେ ଏଟା କୁକ୍ କର୍ମା, ତ ହେଇଯିବା। ଆଗରୁ ହିଁ ସିଝା ଆଲୁ ଅଛେ, ତ ବେଶୀ ଟାଇମ୍ ନାଇଁ ଲାଗେ କୁକିଂ କରବାର୍ ଲାଗି ଏଟା। ଏବେ ବନାମା ସାବୁଦାନା ଉପମା। ଏଥିର୍ ଲାଗି ମୁଇଁ ସାବୁଦାନାକେ ପୁରା ରାତି ଭର ସୋକ୍ କରିଦେଇଥିଲି ଆଉ ତାର୍ ପାନି କାଢ଼ି ଦେଇଛେଁ। ଏବେ ଟିକେ ଘି ନେମା, ସେଥିରେ ଜିରା ଆଡ଼୍ କର୍ମା, ଆମର୍ ମିସିଙ୍ଗା ପତର ଆଡ଼୍ କର୍ମା। ଟିକେ ସିଝା ଆଲୁ ଥିଲା ତ ତାକେ ମୁଇଁ କାଟି ଦେଇଛେଁ ଏନ୍ତା, ଆଉ ତାକେ ବି ଆଡ଼୍ କର୍ମା। ଟିକେ ଭଜା ବାଦାମ ବି ଥିଲା ତ ମୁଇଁ ସେଟାକେ ବି ଆଡ଼୍ କରିଛେଁ। ଟିକେ ଟାଇମ୍ ତକ୍ ଭାଜମା, 1 ଟୁ 2 ମିନିଟ୍ସ। ତାପରେ ଆମେ କାଁ କର୍ମା, ଯେନ୍ ଆମେ ସାବୁଦାନା ସୋକ୍ କରିକି ରଖିଥିଲା, ହେଟାକେ ଆଡ଼୍ କରିଦେମା। ତାର୍ ଉପରେ ଆମେ କାଁ କର୍ମା, ଟିକେ ଯେନ୍ ଆମର୍ ବାଦାମ ଅଛି, ଫ୍ରାଏଡ୍ ବାଦାମ, ହେଟାକେ ଟିକେ ଗ୍ରାଇଣ୍ଡ କରିକିରି ମୁଇଁ ଆଡ଼୍ କରିଦେଇଛେଁ। ଟିକେ ସନ୍ଧକ ନୁନ୍ ଆଡ଼୍ କର୍ମା, ଧନିଆ ପତ୍ର ଆଡ଼୍ କର୍ମା, ଆଉ ଏଟାକେ ଫ୍ରାଏ କରିଦେମା। 3-4 ମିନିଟ୍ ଫ୍ରାଏ କଲେ ଏଟା ହେଇଯିବା। ଆଉ ଦେଖୁନ୍ କେତେ ସୁନ୍ଦର ଛଡ଼ା ଛଡ଼ା ହେଇଛେ। ତ ଯେନ୍ତା ହି ସୋକ୍ କରିଥିବେ ନା, ହେନ୍ତା ହି ପାନି କାଢ଼ିଦେବେ ସକାଲୁ ଉଠଲେ କି, ତ ଏଟା ବହୁତ ଭଲ୍ ବନସି ଆଉ ଟେଷ୍ଟି ବି ଲାଗ୍ସି ଆଉ ଉପାସ ଥି ବହୁତ ଭଲ୍ ଚାଲସି ଖାଇବାର୍ ଲାଗି। ମୋର୍ ଘରେ ସାବୁଦାନାଟା ବି ଖିଆ ଯାଏସି। ଉପମାଟା ନି ହେଲେ ବି ବହୁତ ଅଲଗା ଫର୍ମରେ ଖୁଆସି, ବଟ୍ ଉପମାଟା ବି ବହୁତ ଟେଷ୍ଟି ଲାଗ୍ସି, ଟ୍ରାଏ କରିପାରବେ। ଆଉ ଏଇଟା ଦେଖୁନ୍, ଆମର୍ ଯେନ୍ ଆଲୁ ଟିକ୍କି ଅଛେ, ହେଟା ବି ରେଡ଼ି ହେଇଗଲାନ। ବହୁତ ଟେଷ୍ଟି ବନିଥିଲା ଏଇଟା। ଲାଷ୍ଟଲି ଆମେ କାଁ କର୍ମା, ପନିର ଯେନ୍ ଅଛେ, ହେଟାକେ ବି ଫ୍ରାଏ କରିଦେମା। ଟିକେ ନ ତେଲ୍ ନେଇଛେ, ଆପଣମାନେ ଦେଖିପାରୁଥିବେ। ଆଉ 3ରୁ 4 ମିନିଟ୍ ହିଁ ଫ୍ରାଏ କର୍ମା, ବହୁତ ବେଶୀ ଟାଇମ୍ ନାଇଁ କରବାର୍ ଅଛେ, କାଏଁଯେ କି ହାର୍ଡ଼ ହେଇଯାଏସି ପନିର ତ ଭଲ୍ ନାଇଁ ଲାଗେ। ଇଟା ନା ହିଁ ବହୁତ ସଫ୍ଟ ରହେସି। ଆଉ ଏବେ ଦେଖୁନ୍, ମୁଇଁ କାଢ଼ିଦେମି। ଆଉ ଟିକେ ତେଲ୍ ମୋର୍ ବଞ୍ଚି ଯାଇଥିଲା, ତ ଟିକେ ବଡ଼୍ ମିର୍ଚାଟେ ଥିଲା ମୋର୍ ପାଖେ, ତ ମୁଇଁ ଭାଜି ଦଉଛେଁ। ଆମକୁ ବହୁତ ଭଲ୍ ଲାଗ୍ସି, ସ୍ପେଶାଲି ମତେ ବହୁତ ଭଲ୍ ଲାଗ୍ସି ମିର୍ଚା ଖାଇବାର୍ ଲାଗି। ଆଉ ଏଇଟା ବେଶୀ ରାଗ୍ ବି ନାଇଁ ଥିସି ଆଉ ଭଲ୍ ବି ଲାଗ୍ସି ଖାଇବାର୍ ଲାଗି। ଉପାସ ବାସ ଦିନେ ଆଟଲିଷ୍ଟ ନା କିଛି ବି ଟିକେ ମିର୍ଚା ମସଲା ହେଲେ ଭଲ୍ ଲାଗ୍ସି ଖାଇବାର୍ ଲାଗି। ଆଉ ଫିର୍ ଆମେ କାଁ କର୍ମା, ଆମର୍ ଆଡ଼େ ବହୁତ ହି ଫେମସ୍ ଅଛି, ତ ରେସିପି ମତେ ନାଇଁ ଲାଗେ ଦେବାର୍ ଲାଗି ଆପଣମାନଙ୍କୁ, ଆମର୍ ଆଡ଼େ ତ ବହୁତ ହି ଖାଏସନ୍। ଟମାଟୋ ଆଲୁ ଝୋଲ୍, ଯେନ୍ଟାକି ପୁରୀ ହେଲେ ତ କମ୍ପଲସରି ବନସି। ତ ବନାବାର୍ ଲାଗି କାଁ କଲି, ଟିକେ ନ ତେଲ୍ ନେଲି, ଟିକେ ଗ୍ରେଟେଡ୍ ଜିଞ୍ଜର ଟିକେ ମୁଇଁ ପକେଇଛେଁ। ଆଉ ସେଥିରେ ଆମେ କାଁ କର୍ମା, ଟିକେ ଟମାଟୋ ଆଡ଼୍ କର୍ମା, ଟିକେ କଢ଼ି ପତ୍ତା ବି ମୁଇଁ ପକେଇଛେଁ, ଧନିଆ ପତ୍ତା ଟିକେ ପକାମା। ତାପରେ ଯେତେ ଟମାଟୋ ଦେଲେ ଏଇଟା ଭଲ୍ ଲାଗ୍ସି ଆକ୍ଚୁଆଲି। ଆର୍ ସିଝା ଆଲୁ ଯେନ୍ ଅଛି, ମୁଇଁ ସେଟାକେ ଚିଟକି ଦେଇଛେଁ, ତ ସେଟାକେ ପକେଇଦେମା। ଇଟା ମୁଇଁ ଜାନିଛେ, ଆପଣମାନେ ବହୁତ ଜଣ ଜାନିଥିବେ, ଆମର୍ ଆଡ଼େ ବହୁତ ଟେଷ୍ଟି ଲାଗ୍ସି। ଆଉ ଟିକେ ପାନି ଆଡ଼୍ କର୍ମା। ଟିକେ ଟାଇମ୍ ବଏଲ୍ କଲା ପରେ ଏଇଟା ବନି ଯାସି। ବହୁତ କ୍ୱିକଲି ଏଇଟା ବନସି ଆଉ ବହୁତ ଭଲ୍ ଲାଗ୍ସି। ଉପରୁ ମୁଇଁ ଟିକେ ଜିରା ପାଉଡର ଆଉ ଧନିଆ ପାଉଡର ଆଡ଼୍ କଲି। ଏବେ ବନାମା ଗୁଟେ ଗ୍ରୀନ୍ ଚଟନିଟେ। ଏଥିର୍ ଲାଗି ମୁଇଁ ଧନିଆ ପତର୍ ଟିକେ ନେଇଛେଁ, ପୁଦିନା ପତର୍ ଟିକେ ଥିଲା, ଏଥିରେ ଦହି ଗୁଟେ ଚାମଚ ମୁଇଁ ଆଡ଼୍ କରିଛେଁ। ଚାହେବେ ତ ଗୁଟେ ମିର୍ଚା ବି ଆଡ଼୍ କରିପାରବେ, ମୁଁ ମୋର୍ ଛୁଆ ଲାଗି ନାଇଁ ଆଡ଼୍ କରି। ଆଉ ଏବେ କାଁ କର୍ମା, ଟିକେ ନୁନ୍ ଦେଇକରି ଗ୍ରାଇଣ୍ଡ କରିଦେମା, ଆଉ ଏଇଟା ବହୁତ ଟେଷ୍ଟି ଲାଗ୍ସି। ସ୍ପେଶାଲି ଟିକ୍କି ବନା ହେଇଛେ ନା, ତାର୍ ସାଙ୍ଗେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ବା। ଆଣ୍ଡ ଫାଇନାଲି ମୁଇଁ ସେ କୁଟୁ ଅଟାର ପୁରୀ ବନାଲି, ଯେନ୍ଟା କି ଫାର୍ଷ୍ଟ ଟାଇମ୍ ମୁଇଁ ଟ୍ରାଏ କରିଥିଲି, ତ ବହୁତ ଭଲ୍ ତ ନାଇଁ ବନଲା, ଫୁଲଲା ନାଇଁ, ବଟ୍ ଠିକ୍ ଠାକ୍ ଲାଗଲା। ବଟ୍ ଆମର ଯେନ୍ ଅଟା ପୁରୀ ଥିସି, ସବୁଥିରୁ ଟେଷ୍ଟି ଥିସି। ମୁଇଁ କାହାକେ ରେକମେଣ୍ଡ ନାଇଁ କରେ, ଯେନ୍ ମାନେ ଅଟା ପୁରୀ ଖାଏସନ୍, ସେମାନେ ଅଟା ପୁରୀ ଖାଇବାର୍ କଥା। କୁଟୁଟା ଯେନ୍ ଆଡ଼େ ବହୁତ ମାନସନ୍, ରେଷ୍ଟ୍ରିକ୍ସନ୍ ଥିସି ଅଟାର୍ ଲାଗି ନା, ସେମାନେ ହିଁ ଖାଏସନ୍। ଆଉ ଏଇଟା ଦେଖୁନ୍, ଆମର ଯେନ୍ ସିଙ୍ଗଡ଼ା ଅଟାର ଯେନ୍ ବର୍ଫି ଥିଲା, କାଟି ଦଉଛେଁ, ଟିକେ ଫ୍ରିଜରେ ରଖିଦେଇଥିଲି, ତ ଏଇଟା ଏନ୍ତା ସ୍କୋୟାର ସେପ୍ରେ ବର୍ଫି ଏନ୍ତା ବାହାରିଗଲା ଆମର। ଆଉ ଏଇଟା ରେଡ଼ି ହେଇଗଲା ଆମର୍ ଥାଲି। ପୁରୀ ଅଛେ, ପନିର ଭଜା ଅଛେ, ଟିକେ ଆପଲ୍ ଆଉ ମଖାନାର କ୍ଷୀର୍ ଅଛେ, ଆଲୁ ଟିକ୍କି ଅଛେ, ଆଲୁ ଝୋଲ୍ ଅଛେ, ଆଉ ଆମର୍ ସାରୁର ତରକାରୀଟେ ଅଛେ, ଗ୍ରୀନ୍ ଚଟନିଟେ ଅଛେ, ଟିକେ ଦହି ଆଉ ମୁଇଁ ବନାନା ଫ୍ରୁଟ୍ସ ମୁଇଁ ଆଡ଼୍ କରିଛେଁ, ଗ୍ରୀନ୍ ଚିଲି ଅଛେ, ଆଉ ଆମର୍ ଯେନ୍ ଅଟାର ପୁରୀ ବର୍ଫି ଅଛେ ସେଟା ବି ଅଛେ। ଆଶା କରୁଛେ ଆପଣମାନେ ଏନ୍ଜୟ କରିଥିବେ ଆଜିର ଏଇ ଭିଡ଼ିଓଟା, କେତେଟା ରେସିପି ଟ୍ରାଏ କରିପାରବେ। ଆମର ଆଡ଼େ ତ ଆମେ ପୁରୀ ଖାଏସୁଁ, ବଟ୍ ଇ ଯେନ୍ କୁଟୁ ଅଟା ପୁରୀ ନା, ମୁଇଁ ସ୍ପେଶାଲି ମୋର ହିନ୍ଦୀ ଭିଉଅର୍ସ ମାନଙ୍କର ଲାଗି ବନେଇଥିଲି, କାରଣ କି ବହୁତ ଜଣ ନା ବାହାରେ କୁଟୁ ବାଲା ପୁରୀ ଖାଏସନ୍, ଆମର ହ୍ୱାଇଟ୍ ବାଲା ପୁରୀ ନାଇଁ ଖାଏସନ୍। ବହୁତ କ୍ୱିକଲି ବନେଇଥିଲି ଆଉ ବହୁତ ଟେଷ୍ଟି ବନିଥିଲା ଥାଲିଟା। ଆପଣମାନେ ମତେ ଜନାବେ କି ଆପଣମାନଙ୍କୁ କେନ୍ତା ଲାଗଲା, ଆଉ ଦୁର୍ଗା ପୂଜା କେନ୍ତା ସେଲିବ୍ରେସନ୍ କରଛନ୍, ମୋର୍ ସାଙ୍ଗେ ସେୟାର କରବେ। ମତେ ତ ବହୁତ ହି ଭଲ୍ ଲାଗ୍ସି ଆମର ଆଡ଼େ ଯେନ୍ ସେଲିବ୍ରେସନ୍ଟା ହେସି, ସ୍ପେଶାଲି ଭାଇ ଜୁତିଆଟା ଯେନ୍ ହେସି ନା, ବହୁତ ମଜା ଲାଗ୍ସି। ମାମୁଁ ଘରକେ ଯିବାରଟା, ସବୁ ଜିନିଷ୍ କରବାଟା ନା ବହୁତ ମଜା ଲାଗ୍ସି, ଆଉ ବହୁତ ମିସ୍ ବି ମୁଇଁ କରସି ସେ ଜିନିଷ୍ ମାନେ। ତ ଇନ ଏଣ୍ଡ କରୁଛେ ଆଜିର ଏଇ ଭିଡ଼ିଓଟା। I Hope ଆପଣମାନେ ସମସ୍ତେ ଏନ୍ଜୟ କରିଥିବେ। ଭଲସେ ରହୁନ୍। ଜୟ ମା ସମଲେଇ।